ଆଜ୍ଞା ଜୁହାର। ମୁଇଁ ଆପଣମାନଙ୍କୁ ଆମର୍ କୋଶଲି YouTube news channel news red star ଓଡ଼ିଶାନେ ସ୍ୱାଗତ କରୁଛେଁ। ହଁ ଆଜ୍ଞା, ସବୁଦିନର୍ ଏନ୍ତା ଆଏଜ୍ ବି ଆପଣମାନେ ଆଏଜ୍ ଦିନ ଭରର୍ ଖବର ଆମର୍ ଏରିଆ ବାବଦନେ, ଆମର୍ ରାଏଜ୍ ଆର୍ ଦେଶ ଦୁନିଆ ବାବଦରେ ଜାନବେ। ଆର୍ କୋରୋନା ମହାମାରୀର ପରିସ୍ଥିତି କାଣା ଅଛି ଆମର୍ ଏରିଆନେ, ଆମର୍ ରାଏଜ୍ନେ, ଆମର୍ ଦେଶନେ ଆର୍ ପୁରା ଦୁନିଆନେ, ସେଟା ବି ଜାନବେ। ହେଲେ ଆଜ୍ଞା, ସବକୁରୁ ପହେଲା ମୁଇଁ ଆପଣମାନଙ୍କୁ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ, ଯେନ୍ଟାକି ଆପଣମାନେ ଟିକେ ଧ୍ୟାନ ଦେଇକରି ଶୁନବେ ଆର୍ ଧ୍ୟାନ ଦେଇକରି ବୁଝବାର୍ ଲାଗି ଚେଷ୍ଟା କରବେ ବୋଲି ଅନୁରୋଧ କରୁଛେଁ ଆପଣମାନଙ୍କୁ। ଆପଣମାନେ ତ ଜାନିଛନ୍ ଯେ ଆମର୍ ଇ କୋଶଲ ଏରିଆରେ ଆମର୍ କୋଶଲିଆମାନେ ଇଟାକର୍ ଗୁଟେ ବହୁତ ବଡ଼ ଗୁଣ ଅଛି, ଯେନ୍ଟାକି ଆପଣମାନେ ସଭେ ଜାନିଛନ୍, ଦୁନିଆ ବାଲେ ବି ଜାନିଛନ୍, ସେଟା ହଉଛେ ସହେବାର୍ ଗୁଣ। ହେଲେ ଆଜ୍ଞା, ଆମେ ସହି ସହି କରି ଏତ୍କି ନେଇ ସହେବାର୍ କଥା ଯେ ଲୋକ୍ ଆମକେ ସେର୍ନା କି ନିଲଜ ବୋଲି ଭାବନ୍। ସେଟାକେ ଟିକେ ଧ୍ୟାନ ଦିଅନ୍। ହେନ୍ତା ତ ଦେଖମା ବେଲେ ରାଜ୍ୟମାନଙ୍କର ଭିତରେ ସବକୁରୁ ବେଶୀ ସହେବାର୍ ବାଲା ହଉଛେ ଆମର୍ ରାଜ୍ୟ ଓଡ଼ିଶା, ଆର୍ ଦେଶମାନଙ୍କର ଭିତରେ ଦେଖମା ଦୁନିଆ ଭର୍ ବୋଇଲେ ଆମର୍ ଦେଶ ଭାରତ ହଉଛେ ସବକୁରୁ ବେଶୀ ସହେବାର୍ ଲୋକ୍। ଇଟା ହଉଛେ ଆମର୍ ଜାନବାର୍ ଶୁନବାର୍ କଥା। ଯେନ୍ଥିର୍ ଲାଗି କି ବର୍ତ୍ତମାନ ସମୟନେ ଭାରତ ଆର୍ ଚୀନ୍ ଭିତରେ ଯେନ୍ ସୀମା ବିବାଦ ଲାଗିଛେ, ଇଥିରେ ବି ଭାରତର ସହେବାର୍ ଗୁଣର୍ ଲାଗି ଏକା ଚୀନ୍ ବାଗିର୍ ଦେଶ ଦାଦାଗିରି କରୁଛେ। ଆରୁ ଆମର୍ ଓଡ଼ିଶାର କଥା ତ ଜାନିଛନ୍, ତାର୍ ସହେବାର୍ ସୀମା ଏତ୍କି ଅଛେ, ସହେବାର୍ ଶକ୍ତି ଏତ୍କି ଅଛେ, ଯେନ୍ଥିର୍ ଲାଗି ଆଏଜ୍ ନେଇଗଲା ଆନ୍ଧ୍ର ଫାଲେ, କାଏଲ୍ ନେଇଗଲା ତେଲେଙ୍ଗାନା ଫାଲେ, ପରଦିନ ଛତିଶଗଡ଼ ଡରେଇ ଦେଲାନ, ଏନ୍ତା ଜିନିଷ୍ ମାନେ ଘଟୁଛେ। ଆର୍ ଇ ଜିନିଷ୍ ବେଶୀ କରି ଦେଖାଯାଏସି ଆମର୍ କୋଶଲ ଏରିଆରେ, କାରଣ ଆମେ ଟିକେ ସହେସୁଁ ବେଶୀ, ସେଥିର୍ ଲାଗି। ଆମେ ସହେସୁଁ କାଣା ଯେ? କେନ୍ ଚାକିରିଆଟେ ହେଲା, ଭ୍ରଷ୍ଟାଚାର କରୁଛେ, କେନ୍ ଲୋକ୍ ପ୍ରତିନିଧିଟେ ହେଲା, ସେ ଭ୍ରଷ୍ଟାଚାର କରୁଛେ, ଜଙ୍ଗଲ ରାଜ କରୁଛେ, ସେଟାକେ ବି ଆମେ ସହେସୁଁ। ଆମର୍ ଲୋକାଲ୍ ଏରିଆନୁ ନେଇକରି ବଡ଼ ବଡ଼ ଜାଗା ତକ୍ ଦେଖମୁ ଆମର୍ କୋଶଲ ଏରିଆନେ ବୋଇଲେ ଇ ଘଟଣା ମାନେ ଘଟୁଛେ। ସେଟାକେ ଆପଣମାନେ ବି ଜାନିଛନ୍, ମୁଇଁ ଜାନିଛେଁ, ଇ ଦୁନିଆ ଜାନିଛେ। ହଁ ଆଜ୍ଞା, ଇ କଥା ମୁଇଁ ଆପଣଙ୍କୁ ଜଣାବାର୍ ଲାଗି ଚାହୁଁଛେଁ। ଯେନ୍ ଚାକିରିଆ ମାନେ ଆଏସନ୍ ଆମର୍ ଏରିଆରେ ଚାକିରି କରବାର୍ ଲାଗି, ସେମାନେ କେନୁ ପଇସା ପାଉଛନ୍? ଦରମା ତାକର୍ ହଉଛେ, ଆମର୍ ନୁ ଯାଉଛେ ସେ ପଇସା ସରକାରକେ, ସରକାର୍ ନୁ ସେମାନେ ଦରମା ପାଉଛନ୍। ଆମର୍ ନୁ ଯାଉଛେ କେନ୍ତା? ସକାଲ ପାଏଲେ ଆମେ ଯେନ୍ ଚାହା ଟିକେ ପିଉଛୁଁ, ସେଥିର୍ ଚାହାର୍ ଲାଗି ବି ଟ୍ୟାକ୍ସ ଦଉଛୁଁ ଆମେ, ଚିନିର୍ ଲାଗି ବି ଟ୍ୟାକ୍ସ ଦଉଛୁଁ, ଦରକାର ପଡ଼ଲେ ଗୁଟେ ଗୁଟେ ଜାଗାନେ ଟାଉନ୍ ଜାଗା ହେଇଥିବା ପାଏନ୍ ଲାଗି ବି ଟ୍ୟାକ୍ସ ଦଉଛୁଁ, ଆର୍ ସେଥି ଯେନ୍ ଗୁରସ୍ ଲାଗୁଛେ ସେଥିର୍ ଲାଗି ବି ଟ୍ୟାକ୍ସ ଦଉଛୁଁ। ସେଟା ଆପଣମାନେ ଜାନିଛନ୍, ବାକି ଟିକେ ଧ୍ୟାନ ନି ଦେବା। ହଁ, ତାରପରେ ଦିନ ଭରର୍ ଯେତ୍କି ବି ଆମେ ଜିନିଷ୍ ବ୍ୟବହାର କରୁଛୁଁ, ଆମକେ ଘିନବାର୍ ପଡୁଛେ, ସେଥିରେ ବି ଆମେ ଟ୍ୟାକ୍ସ ଦଉଛୁଁ ସରକାରକେ। ଆର୍ ସେ ଟ୍ୟାକ୍ସ ନୁ ଏକା ହଉଛେ ସେମାନଙ୍କର ଦରମା ହେଇକରି ଆର୍ ଲୋକ୍ ପ୍ରତିନିଧି ମାନଙ୍କର ଭତ୍ତା ହେଇକରି। ଇଟାକେ ଧ୍ୟାନ ଦଉନ୍ ଆପଣମାନେ। ହଁ ଆଜ୍ଞା, ଆମର୍ ଯେନ୍ ପିନ୍ଧୁଛୁଁ କପଡ଼ା ଲତା, ଇଥିର୍ ବି ଟ୍ୟାକ୍ସ ଦଉଛେ ସେ ଚାକିରିଆ ମାନକେ ଆର୍ ଲୋକ୍ ପ୍ରତିନିଧି ସେଥିର୍ ନୁ ପାଉଛନ୍ ଦରମା। ତାରପରେ ସବକୁରୁ ବଡ଼ ଜିନିଷ୍ ହେଲା ଆମେ ଯେନ୍ ଗୁଡ଼େ ଚପଲ ପିନ୍ଧୁଛୁଁ, ସେ ଚପଲର ଟ୍ୟାକ୍ସ ବି ସରକାର ନିକେ ଯାଉଛେ, ଆର୍ ସେଟା ଦରମା ଆକାରରେ କି ଭତ୍ତା ଆକାରରେ ଲୋକ୍ ପ୍ରତିନିଧି ମାନଙ୍କର ନିକେ ଯାଉଛେ ଆର୍ ଚାକିରିଆ ମାନଙ୍କର ନିକେ ଯାଉଛେ। ଇଟା ଆମେ ଧ୍ୟାନ ଦେବା। ସେଥିର୍ ଲାଗି ଆମର୍ ଏରିଆନେ ଯେତ୍କି ବି ଭ୍ରଷ୍ଟାଚାର ହେବା, ଜଙ୍ଗଲ ରାଜ ହେବା, ଜଙ୍ଗଲ ଧ୍ୱଂସ ହେବା କି ଆର୍ ଭିନ୍ ଭିନ୍ ପ୍ରକାର ଅନ୍ୟାୟ ଅତ୍ୟାଚାର ହେବା, ସେଟାକେ ଆମେ ନେଇ ସହିକରି ଆମର୍ ଉପରକେ ଜଣାବାର୍ କଥା, ଲୋକମାନଙ୍କୁ ଜଣାବାର୍ କଥା, ସରକାରକୁ ଜଣାବାର୍ କଥା, ଯେନ୍ଟା ଆମର୍ କର୍ତ୍ତବ୍ୟ ରହେ। ସେମାନେ ତ ଦେଶଦ୍ରୋହୀ କାମ କରୁଛନ୍, ଯେନ୍ ଭ୍ରଷ୍ଟାଚାରୀ ମାନେ, ଯେନ୍ ଅନ୍ୟାୟ ଅତ୍ୟାଚାର କରୁବାଲେ, ସେଟାକେ ଆମେ ସହେବାର୍ଟା ବି ସେତ୍କି ପାପର ଆମେ ବି ଭାଗିଦାରୀ ହଉଛୁ। ଇଟାକେ ଧ୍ୟାନ ଦଉନ୍। ଏବେ ଆସୁନ୍ ଦେଖମା, ଆଏଜ୍ ଦିନ ଭରର ଦେଶ ଦୁନିଆର, ଆମର୍ ରାଜ୍ୟ ଆର୍ ଆମର୍ ଏରିଆର ବଡ଼ ବଡ଼ ଖବର ବାବଦନେ। ତାରପରେ ଜାନମା କରୋନା ମହାମାରୀର ପରିସ୍ଥିତି କାଣା ଅଛେ ଆମର୍ ଏରିଆନେ, ଆମର୍ ରାଜ୍ୟନେ, ଆମର୍ ଦେଶନେ ଆର୍ ପୁରା ଦୁନିଆ ଭରନେ। ଆସୁନ୍ ଦେଖମା। କୋଶଲ ଖବର। କଳାହାଣ୍ଡି ଜିଲ୍ଲାର ମହୁଲପାଟଣା ଥାନାର ଏଏସ୍ଆଇ ମଳୟ ରଣା 5000 ଟଙ୍କା ଲାଞ୍ଚ ନେଲା ବେଲେ ଧରା ପଡ଼ିଛନ୍ ଭିଜିଲାନ୍ସର ହାତେ। ଚିପ୍ସ ଲୋଡ୍ ହେଇଥିବାର ଗୁଟେ ଗାଡ଼ିବାଲାନୁ ଅସୁଲ କରୁଥିଲେ ପଇସା। ବର୍ଷା ଋତୁ ଆଏଲା କି ବଲାଙ୍ଗୀର ଜିଲ୍ଲାର ଜଙ୍ଗଲ ଭିତରେ ହଜାର ହଜାର ଏକର ଜମିନେ ଆରମ୍ଭ ହେଲା କପା ଚାଷ। ଲୋକେ କହୁଛନ୍, ଜଙ୍ଗଲ ବିଭାଗର ଆଏଁଖ ସାମ୍ନାନେ ହଉଥିଲେ ବି ଆଏଁଖ ମୁଜି ଦେଇଛେ। ଚିନ୍ତାନେ ପଡ଼ିଛନ୍ ବରଗଡ଼, ସୁନ୍ଦରଗଡ଼ ବାଗିର୍ ଡାଲୁଆ ଧାନ୍ ଚାଷ୍ କରୁଥିବାର ଜିଲ୍ଲାର ଚାଷୀ। ଆଏବାର୍ 25 ତାରିଖରୁ ଧାନ୍ ଘିନବାର୍ ବନ୍ଦ ହେଲେ କେନ୍ତା କରି ଲାଖ୍ ଲାଖ୍ କୁଇଣ୍ଟାଲ ଧାନ୍ ବିକବେ, ଇଟା ତାଙ୍କର୍ ବଡ଼ ଚିନ୍ତା। ବୌଦ୍ଧ ଜିଲ୍ଲାର ସରସରା ପଞ୍ଚାୟତର ବଘାରପାଲିନେ ଗୁଟେ ଟ୍ରାକ୍ଟର ଉଲ୍ଟି ଯିବାର୍ନୁ ଚଲଉଥିବା ଡ୍ରାଇଭରଙ୍କର ମୃତ୍ୟୁ ହେଇଯାଇଥିବା ଜଣାପଡ଼ିଛେ। ବରଗଡ଼ ଜିଲ୍ଲା ପାଇକମାଲ ଥାନା ଛେଲିଆମାଲ ଜଙ୍ଗଲ ଠାନେ ଗୁଟେ ସ୍ତ୍ରୀ ଲୋକର ମଲା ଦେହି ପଡ଼ିଥିବାର ଖବର ମିଲିଛେ। ଆଖର ପାଖର ଲୋକମାନଙ୍କର ହିସାବେ ହତ୍ୟା କରି ଯାଇଥିବାର ସନ୍ଦେହ କରାଯାଉଛେ। ଆସବାର କାଏଲ୍ 21 ଦିନ ଦିନ ଘଟୁଥିବାର ବିରଲ ସୂର୍ଯ୍ୟପରାଗ ଆମର କୋସଲାଞ୍ଚଳ ସୁନ୍ଦରଗଡ଼ ଜିଲ୍ଲାନେ 72% ଦିଶବା ବୋଲିକରି ବିଶେଷଜ୍ଞମାନେ କହୁଛନ୍। ଡୁମଡୁମାର ସୁଭାଷ ନଗରକେ କଣ୍ଟେନମେଣ୍ଟ ଜୋନ୍ ହିସାବେ ଘୋଷଣା କଲା ଭୁବନେଶ୍ୱରର ବିଏମସି। ଏପ୍ରିଲ ମାସ ପରେ କେନ୍ସି ବି ଏରିଆକେ କଣ୍ଟେନମେଣ୍ଟ ଜୋନ୍ ହିସାବେ ଘୋଷଣା କରବାର ବିଏମସି ଲାଗି ଇଟା ପହେଲା ଆଏ। ଆଏଜଠାନୁ ଗରିବ କଲ୍ୟାଣ ଯୋଜନାର ଆରମ୍ଭ କଲେ ପ୍ରଧାନମନ୍ତ୍ରୀ ମୋଦିଜୀ। ଛଅଟା ଜିଲ୍ଲାର 116ଟା ଜିଲ୍ଲାର ପ୍ରବାସୀମାନେ ଏଇ ଯୋଜନାନୁ ଉପକୃତ ହେବେ ବୋଲି ସେ କହିଛନ୍। ଇ 116ଟା ଜିଲ୍ଲା ଭିତରୁ ଆମର କୋସଲାଞ୍ଚଳ ବଲାଙ୍ଗୀର ଜିଲ୍ଲା ବି ଥିବାର ଜଣାପଡୁଛେ। ଆମେରିକାର ଗୁଟେ ବରିଷ୍ଠ ମନ୍ତ୍ରୀ ଚୀନ୍ ଗୁଟେ ଦୁଷ୍ଟ ଆର୍ ବିଶ୍ୱାସଘାତୀ ଦେଶ ଆଏ ବୋଲି କହିଛନ୍। ସେ ଆରୁ ବି କହିଛନ୍ ଯେ ବିକାଶଶୀଲ ଦେଶମାନଙ୍କର ବାଟ ଛେକବାରଟା ଚୀନ୍ର ଗୁଟେ ଅଭ୍ୟାସ ଆଏ। ଆମର୍ ବାୟୁସେନା ବିଶ୍ୱାସଘାତୀ ଚୀନ୍କେ ଦେଲା କଡ଼ା ଚେତାବନୀ, ଯେନ୍ କେନ୍ସି ବି ପରିସ୍ଥିତିର ମୁକାବିଲା କରବାର୍ ଲାଗି ଆମେ ତିଆର୍ ଅଛୁଁ ବୋଲିକରି ବାୟୁସେନା କହିଛେ। ଇଟା ତ ଗଲା ଆମର୍ ଏରିଆ, ଆମର୍ ରାଏଜ୍ ଆରୁ ଦେଶ୍ ଦୁନିଆନେ ଆଏଜ୍ ଘଟିଥିବାର ବଡ଼ ବଡ଼ ଖବର। ଇଛେନ୍ ଆସୁନ୍ ଜାନ୍ମା ଆଏଜ୍ କୋରୋନା ମହାମାରୀର ସ୍ଥିତି କାଣା ଅଛି ଆମର୍ ଏରିଆ, ଆମର୍ ରାଏଜ୍ ଆରୁ ପୁରା ଦେଶ୍ ଦୁନିଆନୁ। ଆଏଜ୍ ଓଡ଼ିଶାର 15ଟା ଜିଲ୍ଲାନୁ 179ଟା ନୂଆ କୋରୋନା ପଜିଟିଭ୍ କେସ୍ ଜଣାପଡ଼ିଛେ। ସେ ଭିତରୁ କୋସଲାଞ୍ଚଳ ବରଗଡ଼ ଜିଲ୍ଲାର ଦୁଇ ଜଣ ଆରୁ ଦେବଗଡ଼ ଜିଲ୍ଲାର ଜଣେ ଥିବାର ଜଣାପଡ଼ିଛେ। ଓଡ଼ିଶାନୁ ରେକର୍ଡ 237 ଜଣ କୋରୋନା ରୋଗୀ ସୁସ୍ଥ ହୋଇଥିବାରୁ କୋସଲାଞ୍ଚଳର ସବୁଠାନୁ ଅଧିକ କନ୍ଧମାଳ ଜିଲ୍ଲାର 19 ଜଣ, କଳାହାଣ୍ଡି 2, ସମ୍ବଲପୁର 2, ବୌଦ୍ଧ 1, ସୁନ୍ଦରଗଡ଼ 1 ଆର୍ ଝାରସୁଗୁଡ଼ାର ଏକ କେସ୍ ଜଣାଥିବାର ଜଣାପଡ଼ିଛେ। ଆମର୍ ଦେଶନେ ରେକର୍ଡ 14,500ଟା ନୂଆ କୋରୋନା ପଜିଟିଭ୍ ରୋଗୀ ବଢ଼ିକରି ଟୋଟାଲରେ 3,50,000ନୁ ବି ଅଧିକ ହେଇଯାଇଛନ୍। ଆରୁ ଦୁନିଆନେ ଟୋଟାଲ ହିସାବେ 87,50,450, ମୃତ୍ୟୁ ସଂଖ୍ୟା 4,62,355। ହଁ ଆଜ୍ଞା, ଆପଣମାନକୁ ଯଦି ଆମର୍ ଇ ନ୍ୟୁଜ୍ ଭିଡ଼ିଓ ପ୍ରୋଗ୍ରାମ ଭଲ୍ ଲାଗଲା ଆର୍ ଭବିଷ୍ୟତରେ ଆମର୍ ଚ୍ୟାନେଲରେ ଆଏବାର୍ ଲାଗି ଥିବା ଭ୍ରଷ୍ଟାଚାର ବାବଦରେ ଜାନବାର୍ ଲାଗି ହେଲେ, ଜଙ୍ଗଲ ରାଜ ବାବଦରେ ଜାନବାର୍ ଲାଗି ହେଲେ, ଜଙ୍ଗଲ ଧ୍ୱଂସ ବାବଦରେ ଜାନବାର୍ ଲାଗି ହେଲେ, ଆରୁ ଆମର୍ ଏରିଆନେ ହଉଥିବାର ଭିନ୍ନ ଭିନ୍ନ ପ୍ରକାର ଅନ୍ୟ ଅତ୍ୟାଚାର ବାବଦରେ ଜାନବାର୍ ଲାଗି ହେଲେ, ଯେନ୍ ନ୍ୟୁଜ୍ ମାନକୁ ଆମେ ଟିକେ ଦବେଇ କରି ରଖିଛୁଁ, କାରଣ ହେଲା ୟୁଟ୍ୟୁବ୍ନେ ଆମେ ନୂଆ ହେ, ଆମର୍ ଚ୍ୟାନେଲ୍ ନୂଆ ଅଛେ ୟୁଟ୍ୟୁବ୍ନେ, ଆମର୍ ନ୍ୟୁଜ୍ ଚଲୁଛେ ୱେବ୍ ପୋର୍ଟାଲ୍ନେ, ୱେବସାଇଟ୍ନେ। ଆମେ ପହଲା ଭିଉଅର୍ସ ବଢ଼ଉଛୁ, ଯେନ୍ଟାକି ଆପଣମାନଙ୍କର ସହଯୋଗ ଲାଗି ଏକା ହେବା। ଆପଣମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ନିଜର ନିଜର ଲୋକବାକ୍ ବନ୍ଧୁବାନ୍ଧବମାନଙ୍କର ନିକେ ସେୟାର କରୁନ୍, ଲାଇକ୍ କରୁନ୍, ଆର୍ ଲାଇକ୍ କରାବାର ଚେଷ୍ଟା କରୁନ୍। ତାରପରେ ପାଶେ ଥିବାର ବେଲ୍ ଆଇକନ୍କେ ଦବେଇ ଦେଉନ୍, ଯେନ୍ଥିର୍ ଲାଗି କି ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା, ଆର୍ ଆପଣମାନେ ସବକରୁ ପହଲା ଆମର୍ ନ୍ୟୁଜ୍ ଚ୍ୟାନେଲ୍କେ ଦେଖିପାରବେ। ହଁ ଆଜ୍ଞା, କମେଣ୍ଟ କରବାରଟା ନି ଭୁଲବେ, ଆର୍ ଆମେ ବି ଆପଣମାନଙ୍କର କମେଣ୍ଟର ଉତ୍ତର ରଖବାର୍ ଲାଗି ପୁରାପୁରି ଚେଷ୍ଟା କରମୁ। ଧନ୍ୟବାଦ।